ଜୟ ମା ସମଲେଇ। ନମସ୍କାର ଦର୍ଶକ ଭାଇମାନଙ୍କୁ। ଜାମସେଠ ଗୁଟେ ବହୁତ ସୁନ୍ଦର ଗାଁଟେ, ପ୍ରାକୃତିକ ସୁନ୍ଦରତା ଭିତରେ ପରିପୂର୍ଣ୍ଣ ହେଇ ରହିଥିବାର ଗାଁ। ଆର୍ ଇ ଗାଁରେ ଲୁଚି ରହିଛେ ଅନେକ କଲା ଆଉ ସଂସ୍କୃତି। ପ୍ରତିବରଷ କାଲୀ ପୂଜା ଉପଲକ୍ଷେ ହଉଥିବା ରାବଣ ପୋଡ଼ି ଅବସର ଥି ଇ ଗାଁର୍ ଆମର୍ ନେତାଜୀ ଯୁବକ ସଂଘର ଭାଇମାନେ ମିଶିକରି ତାଙ୍କର୍ କଲା ଆରୁ ସଂସ୍କୃତିକେ ଇ ରାବଣ ପୋଡ଼ି ସମୟ ଥି ପ୍ରକାଶିତ କରସନ୍ ଆଉ ଆପଣମାନେ ଦେଖବାର୍ ଲାଗି ପାଏସନ୍। ଆଉ ଇନେ ରାବଣ ପୋଡ଼ି ଧୀରେ ଧୀରେ ଏତ୍କି ପ୍ରସିଦ୍ଧି ଲାଭ କଲାନ ଯେ ଇନକେ ଅନେକ ଦୂରୁ ଦୂରୁ ଲୁକେ ଦେଖବାର୍ ଲାଗି ଆଉଛନ୍। ଆସୁନ୍, ଆପଣମାନେ ବି ଇନକେ ଥରେ ଦର୍ଶନ କରବାର୍ ଲାଗି, ଦେଖବାର୍ ଲାଗି। ଆଉ ଇନେ ଆଜି ଇ ବ୍ଲଗ୍‌ରେ ଦେଖମା ଆମେ କେନ୍ କେନ୍ କାର୍ଯ୍ୟକ୍ରମ କରାଯାଇଥିଲା। ଆଉ ଆପଣମାନେ କମେଣ୍ଟ କରବେ ଯେ ଆପଣମାନେ କେନ୍ ଜାଗାନୁ ଦେଖୁଛନ୍, ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଟେ କରବାର୍ ଲାଗି ନାଇଁ ଭୁଲବେ। ଇନେ ଦେଖବେ ଆମର୍ ରାବଣ ମହାରାଜାଙ୍କର ରଥ, ଆର୍ ସେ କେନ୍ତା ଭୟଙ୍କର ଭାବରେ ବସିଛନ୍ ରଥ ଉପରେ। କାର୍ଯ୍ୟକ୍ରମକେ ଦେଖବାର୍ ଲାଗି କେତେ ଦୂର ଦୂର ଲୋକ୍ ଆଇଛନ୍ ଆଉ କେତନି କେତେ ଭିଡ଼୍ ଇ ଗାଁରେ ଧୀରେ ଧୀରେ ଜମି ଆସୁଛେ। ଅନେକ ବରଷ ହେଇଗଲା ଇ କାର୍ଯ୍ୟକ୍ରମ ଚାଲି ରହିଛେ ଆଉ ଉନ୍ନତ ସ୍ଥିତିରେ ହେବାର୍ ଲାଗି ଆଗକେ ପ୍ରୟାସ ଚାଲିଛେ। ଆର୍ ହେଥିର୍ ଲାଗି ଭାଇମାନେ, ଆପଣ କମେଣ୍ଟ ନିହାତି କରବେ ଯେ କେନ୍ ଜାଗାନୁ ଆପଣମାନେ ଦେଖୁଛନ୍ ଆଉ ଇ ଭିଡିଓରେ ଆଉ କାଣା ହେଇଥିଲେ ଆପଣମାନଙ୍କୁ ଭଲ୍ ଲାଗିଥିତା, ଯେନ୍ଥିର୍ ଲାଗି କି ଆମର୍ ଇନର୍ କଳାକାରମାନେ ଆଉ ଉତ୍ସାହିତ ହେବେ। ଭିଡିଓକେ ଲାଷ୍ଟ ତକ୍ ଦେଖିଥିବାର ଲାଗି ଆପଣମାନକେ ଅଶେଷ ଅଶେଷ ଧନ୍ୟବାଦ। ଆଉ ଇନର୍ ଇ ଯେନ୍ କାର୍ଯ୍ୟକ୍ରମ 3 ଦିନ ଧରିକରି ହେସି, ଇନେ ଆପଣମାନେ ଦେଖୁଥିବେ ଦୁକାନ ବଜାର ବି କେଡ଼େ ସୁନ୍ଦର ଭାବରେ ଲାଗିଛେ। ଇନେ ଟିଫିନ୍ ଫିଫିନ୍‌ର ସବୁଥିର ସୁବିଧା ସାଙ୍ଗେ ସାଙ୍ଗେ ବିଭିନ୍ନ ପ୍ରକାର ଫେନ୍ସି ଆଇଟମ୍, ଖେଲ୍ ଖେଲନା ବି ମିଲସି। ତ ଦର୍ଶକ ଭାଇମାନେ, ଆପଣମାନଙ୍କୁ ଅଶେଷ ଅଶେଷ ଧନ୍ୟବାଦ ଆଉ ଥରେ। ଆର୍ ଇ ଚ୍ୟାନେଲ୍‌କେ ସବସ୍କ୍ରାଇବ୍‌ଟେ କରିକିରି ଯିବେ। ଆର୍ ଭିଡିଓରେ ଆର୍ କାଣା ଭଲ୍ ଜିନିଷ୍ ଆପଣମାନେ ଦେଖିପାରିଥିତେ, ଯେନ୍‌ଟା ମିସ୍ ହେଇଗଲା ବେଲେ ଲାଗୁଛେ ବେଲେ ଆପଣମାନେ କମେଣ୍ଟରେ ନିଶ୍ଚିତ କରୁନ୍। ଧନ୍ୟବାଦ। ଜୟ ମା ସମଲେଇ। ସବକେ ଆଉ ଥରେ ଜୁହାର।